ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ସମସ୍ତଙ୍କୁ ମୋର ପ୍ୟାର ଭରା ନମସ୍କାର। ଆଶା କରୁଛେ ସାଙ୍ଗମାନେ, ଆପଣ ସମସ୍ତେ ବହୁତ ଭଲରେ ଥିବେ, ଆମେ ବି ଭଲ୍ ଅଛୁଁ। ତ ଆଜି ମୁଇଁ ଆପଣମାନଙ୍କୁ ବତାବାର୍ ଲାଗି ଯାଉଛେ ଆମର ଓଡ଼ିଶା ଫେମସ୍ ସୁଆଁଲି ପିଠା, କାକରା ପିଠା ଯେନ୍ଟା କହେସନ୍, ପୁର ଦିଆ ସୁଆଁଲି ପିଠା ଆପଣମାନଙ୍କୁ ଆଜି ମୁଇଁ ବତାମି। ତ ଭିଡ଼ିଓ ଦେଖବାର ଆଗନୁ ଯେନ୍ମାନେ ମୋ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ତ ମୋର ଭିଡ଼ିଓ ତଲେ ଦେଖୁନ୍, ଗୋଟେ ଲାଇକ୍ ବଟନ୍ ଅଛି, ଯେନ୍ଟାକି ପ୍ରେସ୍ କରବେ, ତାରପରେ ସବସ୍କ୍ରାଇବ୍ ବଟନ୍ ପ୍ରେସ୍ କରବେ, ଫିର୍ ବେଲ୍ ଆଇକନ୍ ବାହାରବା, ବେଲ୍ ଆଇକନ୍କେ ପ୍ରେସ୍ କଲେ ଅଲ୍କେ ପ୍ରେସ୍ କରିନେବେ। ଇନେ ମୋର ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖେ ଜଲ୍ଦି ପହଞ୍ଚିବା। ତ ଚାଲୁନ୍ ଫିର୍ ବତାମି ମୁଇଁ ସୁଆଁଲି ପିଠା କେନ୍ତା ବନାସନ୍। ତ ଦେଖୁନ୍, ମୁଇଁ ନଡ଼ିଆ ନେଇଯାଇଛେ କୁରି କୁରି, ଫିର୍ ଇଲାଇଚି ଅଛେ, ରାଇସ୍ ଅଛେ ଭାଜଲାଟା, ସେଟା ଚିନି ଅଛେ, ଏଟା ଛେନା, ଯେନ୍ଟାକି ପୁର ବନାମା। ପୁର ଦିଆ ସୁଆଁଲି ପିଠା ମୁଇଁ ଆଜି ଆପଣମାନଙ୍କୁ ବତାମି। ତ ଦେଖୁନ୍, ଆଉ କିଛି ମୁଇଁ ମଫଲି ନେଇଯାଇଛେ, ଭାଜଲା ମଫଲି ଏ, ଆଉ ରାଇସ୍ ବି ଭାଜଲାଟା ଏ। ତ ଆପଣମାନେ ଯଦି କଞ୍ଚା ଥିବା ରାଇସ୍ ଓ ମଫଲି ତ ଭାଜି ଦେବେ, ଭାଜଲାଟା ଦେଲେ ବହୁତ ବଢ଼ିଆ ହେସି। ଆଉ ଏବେ ନା, ମୁଇଁ ଚିନିକେ ଦେଇ ଦଉଛେଁ ସେଥି। କାଏଁ ବେଲେ ଆପଣମାନେ ଚାହିଁଲେ ଗୁର୍ ଦେବେ, ଗୁର୍ ଦେଲେ ତ ଜହ ବଢ଼ିଆ ଏ। ଲେକିନ୍ ମୁଇଁ ଆଜି ଚିନିଥି ସୁଆଁଲି ପିଠା ବନଉଛେଁ, ତ ସେଥିର୍ ଲାଗି ଚିନିକେ ବି ପୁରଥି ଦଉଛେଁ। ଗୁର୍ ଦେଲେ ଜହ ବଢ଼ିଆ ଏ, ଗୁରଟା ଖାଇଲେ, ଲେକିନ୍ ଚିନିରଟା ବନଉଛେଁ ମୁଇଁ ଆଜି। ଧୀରେ କରି ଚିନିକେ ଏନ୍ତେ କରୁଥିମି ମୁଇଁ, ଘାଣ୍ଟୁଥିମି, ତାରପରେ ପୁରା ସେଟା ପୁରା ପିଘଲି ଯିବା ଚିନିଟା ପୁରା ଚାଷନୀ ବାଗିର୍। ତାରପରେ ସେଥିରେ ଯେନ୍ ନଡ଼ିଆ ରାଇସ୍ ମାନେ ରଖିଛେଁ ନା, ସେଟା ମାନେ ଦେମି। ଆଉ ରାଇସ୍କେ ନା ଭାଜି କରି ହିଁ ଦେବେ। ଆପଣମାନେ ଚାହେଁବେ ତ ଛେନା ନା ଦେଲେ ହଲି ହେବା, ଲେକିନ୍ ଛେନା ବାଲାରଟା ପୁର ଦେଲାଟା ମତେ ଜହ ବଢ଼ିଆ ଲାଗ୍ସି, ସେଥିର୍ ଲାଗି ମୁଇଁ ଛେନା ବାଲା ଦଉଛେଁ, ନାଇଁ ତ ଖାଲି ଚିନି ଆଉ ନଡ଼ିଆ ଆଉ ଇଲାଇଚି ପାଉଡ଼ର ମାନେ ଦେଲେ ବି ହେସି। ମତେ ଏଇ ଚିନିରଟା ସୁଆଁଲି ନା ବହୁତ ବଢ଼ିଆ ଲାଗ୍ସି, ମୋର୍ ଫେଭରେଟ୍ ଏ। ମୁଇଁ ତ ବହୁତ ଖାଏସି, ଆପଣମାନେ ଖାଏସନ୍ କି ଯେ କହେବେ। ଗୁରଟା ତ ଜହ ବଢ଼ିଆ ଏ, ଲେକିନ୍ ମତେ ଚିନିରଟା ଜହ ପସନ୍ଦ ଲାଗ୍ସି। ତ ସେଥିର୍ ଲାଗି ମୁଇଁ ବନଉଛେଁ। ଦେଖୁନ୍ କେତେ ସୁନ୍ଦର ଦିଶୁଛେ, ଇଲାଇଚି ପାଉଡ଼ର ଟିକେ ଦେଇଦେଲି ସେଥି। ତ ଆଉ ଏବେ ରାଇସ୍କେ ମୁଇଁ ଦେଇ ଦେଇଛେଁ, ଆଉ ସେଟାକେ ଭାଜଲାଟା ବେଲା ଟିକେ ଲାଲ୍ ବାଗି ଦିଶୁଛେ ରାଇସ୍ଟା, ପନରା ବାଲା ରାଇସ୍ ଥିଲା ସେଟା। ତ ଇ ପ୍ରକାରେ ପୁରକେ ବନେଇ ଦଉଛେଁ, ଶୁଖା ଟାଇପ୍ର ବନାମି ତାହାକେ। ଆଉ ମଡ଼ା ବନାଲେ ବି ସେମ୍ ପ୍ରୋସେସ୍ ଏ, ମଡ଼ା ବନାଲେ ବି ଇ ପ୍ରକାରେ ପୁରକେ ବନାସନ୍ ପହେଲା, ଆଉ ସେଟାକେ ବନାସନ୍। ଆଉ ଦେଖୁନ୍, ଏବେ ମଫଲିକେ ନା ମୁଇଁ କୁଟି ଦେଇଥେଁ, ତାହାକେ ଛୋଟ୍ ଛୋଟ୍ ଟୁକଡ଼ା କରି କୁଟି ଦେଇଛେଁ, ଆଉ ଆନିକରି ଦେଇ ଦଉଛେଁ। ଆଉ ହେନ୍ତେ ଫାଲ୍ ଫାଲ୍ ଦେଲେ ଭଲ୍ ନାଇଁ ହୋଇ। ଆଉ ମେଜରମେଣ୍ଟ କପ୍ ମୁଇଁ ନେଇଥିଲି, ଯେନ୍ଟା 250 ଗ୍ରାମର କପ୍ ଏ, ସେଥି ମୁଇଁ 2 କପ୍ ପାଏନ୍ ଦେଇ ଦଉଛେଁ ଇହାଦେ। ଆଉ କପେ ଏଥି ମୁଇଁ ଦେମି ପାଏନ୍। ତ ଇହାଦେ ନା ଦେ, ଟିକେ ପରେ ଦେମି ସେଟା, ଟିକେ ପଛେ ଦେଇଥିଲି ମୁଇଁ ପାଏନ୍କେ ଆଉ କପେ। କାଏଁ ବେଲେ ଅଧା କେଜିରଟା ବନଉଛେଁ ମୁଇଁ କାକରାଟା, ସୁଆଁଲି ପିଠାଟା। ତ ଦେଖୁନ୍, ଇଲାଇଚି ପାଉଡ଼ରକେ ମୁଇଁ ପାନିରେ ଦେଇଦେଲି। ଆଉ ଯେନ୍ କପ୍ରେ ମୁଇଁ ପାଏନ୍ ଦେଇଛେଁ, ସେଇ କପ୍ରେ ମୁଇଁ 1 କପ୍ ଚିନି ଦେମି, ମାନେ ପାଏ ବଲୁନ୍। ଅଧା କିଲୋ ବନଉଛେଁ ମୁଇଁ କାକରା ପିଠାରଟା। ତ ଇଟା ଦେଖୁନ୍, ଚିନି ଦେଇଦେଲି ଇହାଦେ, ତିନିଟାକେ ମିକ୍ସ ହେଇଯାଉ। ତାରପରେ ମୁଇଁ ଆଉ କପେ ଯେନ୍ ପାଏନ୍ ଦେମି, ସେ ଆଉ କପେ ଦେଇଦେମି। ଆଉ ପାଏନ୍ ଟିକେ ବେଶୀ ନା ଥିବା ଇଆଡ଼େ, କାଏଁ ବେଲେ ସୁଜିଟା ନା ଫୁଲସି ଆଉ ଅଟାଟା ଢିଣା ଢିଣା ହେଇଯାଏସି, ହେଥିଲାଗି ଟିକେ ପାଏନ୍ଟା ଥିଲେ ଭଲ୍ ହେସି। ତ ଦେଖୁନ୍, ଆଉ କପେ ମୁଇଁ ଦେଇଦେଲି। ଆଉ ଅଟା ଆଉ ସୁଜିକେ ମିକ୍ସ କରି କରି ବନାସି ମୁଇଁ ସୁଆଁଲି ପିଠା ବନାଲେ। ତ ଖାଲି ଅଟାରେ ବନାଲେ ବି ହେସି। ତ ଦେଖୁନ୍, ଏନ୍ତା ଧୀରେ ଧୀରେ ଟିକେ ଟିକେ କରି କରି ଦେବେ ଅଟାକେ। ଆଉ ଏକା ସାଙ୍ଗେ ଯଦି ଅଟାକେ ଦେଇଦେମା ତ ପୁରା ଢିଣା ହେଇଯିବା, ଭଲ୍ ନାଇଁ ହୁଏ ସେଟା। ତ ସେଥିର୍ ଲାଗି ଏନ୍ତା ଧୀରେ ଧୀରେ କରି ଅଟାକେ ଦେବେ। ଆଉ ତାରପରେ ମୁଇଁ ସେଥି ସୁଜି ବି ଦେମି। ସୁଜି 1 କପ୍ ଆଉ ଅଟା 1 କପ୍ ଏ। ତ ଆପଣମାନେ ଖାଲି ସୁଜିରେ ବନାଲେ ବି ହେସି, ଆଉ ଅଟାରେ ବନାଲେ ବି ହେସି ମାନେ, ଲେକିନ୍ ମୁଇଁ ଦୁହିଟାକେ ମିକ୍ସ କରି କରି ବନାସି। କାଏଁ ବେଲେ ଦୁହିଟା ମିକ୍ସ ଥିଲେ ନା ମତେ ବହୁତ ପସନ୍ଦ ଆଉ ବହୁତ ବଢ଼ିଆ ଲାଗ୍ସି ବି, ଆଉ ବଢ଼ିଆ କଅଁଲ୍ ବି ବନସି, ସେଟା ମୁଲାୟମ ବନସି। ତ ଆପଣମାନେ ଟ୍ରାଏ ବି କରି ଦେଖିବେ। ଆଉ ଖାଲି ସୁଜିରେ କଲେ ହେସି, ଲେକିନ୍ ମଡ଼ା ବନାଲେ ମୁଇଁ ଖାଲି ସୁଜିରେ ବନାସି। ଆଉ କାକରା ଏନ୍ତା ସୁଆଁଲି ପିଠା ଯଦି ବନାମି ନା, ତ ଦୁହିଟାକେ ମିକ୍ସ କରିକିରି ବନାସି। ଆପଣମାନେ ବି ଟ୍ରାଏ କରବେ, ଯେନ୍ମାନେ ନି ବନାନ ବନେଇ ଦେଖିବେ, ଆଉ କେନ୍ତା ଲାଗଲା ଯେ କହେବେ ବି। ତ ଦେଖୁନ୍, ଜନ୍ତନି ଘାଣ୍ଟଲା ଲେଖା ସବୁ ପୁରା ଘାଣ୍ଟିକିରି ମୁଇଁ ଗୁଟେ ଥାଳିରେ ରଖିଦେଇଥିଲି। ତ ଆଉ ଶୁଖା କରବି ପୁରା, ପାନିଆ ଟାଇପ୍ ଥିଲେ ନାଇଁ ହୁଏ। ଆଉ ଥଣ୍ଡା ହେଇଯାଇଥିଲା ଏଇଟା। ତ ଏନ୍ତା ଟିକେ ଟିକେ ନେଇକରି ମୁଇଁ ଗୋଲ୍ ଗୋଲ୍ କରିଦେମି ହାତେ। ଆଉ ପାନି ଟିକେ ବି ରଖିଛେଁ, ପାନି ଟିକେ ହେଇକରି ଗୋଲ୍ କଲେ ବହୁତ ବଢ଼ିଆ ହେସି, ନାଇଁ ତ ପୁରା ଲଟକୁଥିସି ହାତେ। ତ ଯେନ୍ମାନେ ଚାହେବେ ନା, ସେ ଜତନି ଘାଣ୍ଟଲା ବେଲେ 1 ଚାମଚ ଘି ବି ଦେଇ ପାରବେ, ଲେକିନ୍ ମୁଇଁ ନା ଦିଏଁ। କହିଦଉଛେ ମୁଇଁ, ଚାହିଁଲେ ଦେବେ ସେଟା ଅପସନାଲ୍ ଏ, ହେଲେ ହେସି ନେଲେ ନାଇଁ। ତ ଦେଖୁନ୍, ଏନ୍ତେ ଗିନା ଟାଇପ୍‌ର ସେଟାକେ ମୁଇଁ ମୁଡ଼ି ଦଉଛେ ଭଲ୍ କରି ସେ ଗୋଲକେ, ଆଉ ତାର୍ ପରେ ଗୁଟେ ଗୁଟେ ଚାମଚ ମୁଇଁ ସେଥି ପୁର୍ ଭରିଦେମି। ଆଉ ଇ ପୁର୍ ଭରଲା ସୁଆଁଲି ପିଠା ନା ବହୁତ ବଢ଼ିଆ ଲାଗ୍ସି, ଯେନ୍ ମାନେ ଖାଇଥିବେ ଜାନବେ। ଆଉ ଇ ଯେନ୍ ପୁର୍ ମୁଇଁ ଅଲଗ୍ ସେ ଦଉଛେ ନା, ଇଟା କି ନା ଯେତେବେଲେ ସେ ଜତନି ଘାଣ୍ଟୁଛ, ସେତେବେଲେ ଦେଇଦେଲେ ବି ହେସି, ସେ ସାଙ୍ଗେ ଘାଣ୍ଟିଲେ ବି। ତ ଦେଖୁନ୍, ଇ ପ୍ରକାରେ ଚେପ୍ଟା ଚେପ୍ଟା କରି କରି ସେଟା ପୁର୍ ଦେଇକରି ଫେର୍ ଚାପି ତାହାକେ ମୁଡ଼ି ଦେଇଛେଁ ଆଉ ରଖିଦଉଛେଁ। ତ ଏନ୍ତା କରି କରି ସବୁକେ ମୁଇଁ ବନେଇଦେମି। ଆଉ ସବୁକେ ବନେଇନେମି, ତାର୍ ପରେ ମୁଇଁ ସିଆଡ଼େ ଛାନମି। ତ ଦେଖୁନ୍, ଏନ୍ତା ପାଏନ୍ ଟିକେ ହେଇଯାଉଛେ ଆଉ ଗୋଲ୍ ଗୋଲ୍ କରିଦେମି। ଆଉ ଫେର୍ ପୁର୍‌କେ ଭରବି। ଆଉ ପୁର୍‌କେ ଭରଲା ବେଲେ, ଯେନ୍ ଗିନା ଗିନା କରିଥିବି, ସେଟାକେ ସେ ଉପରେ ଟିକେ ଟିକେ ପାଏନ୍ ଦେଇଦେଲେ ନା, ଭଲ୍ ସେ ଉପରଟା ନା ଲଟକି ଯାଏସି ସେଥି। ତ ଦେଖୁନ୍, ଏନ୍ତା କରିକି ଚେପ୍ଟା କରିଦଉଛେଁ। ଆଉ ତାର୍ ପରେ ସେଥି ଗିନା ଗିନା ବାଗିର୍ ଏନ୍ତି ଏନ୍ତି କରିଦେବି, ଯେନ୍ତା ସେ ପୁର୍‌ଟା ମାଡ଼ବା ସେ ଭିତରେ, ସେ ଟାଇପ୍‌ର। ମଡ଼ା କରାରେ ବି ସେମ୍ ପ୍ରୋସେସ୍ ଏ, ମଡ଼ା କଲେ ବି, ଲେକିନ୍ ମଡ଼ାଟା ଟିକେ ମୋଟା ରହେସି, ଆଉ ଯେନେ ସୁଆଁଲି ପିଠା ବନଉଛୁଁ, ସେଟା ଟିକେ ପତଲା ରହେସି। ଆଉ ଇତାର୍ ଯେନ୍ ଉପରର୍ ଛାଲି ଥିସି ନା, ସର୍ ପଡ଼ିଥିସି, ସେଟା ବହୁତ ବଢ଼ିଆ ଲାଗ୍ସି। ମତେ ତ ବହୁତ ପସନ୍ଦ ସୁଆଁଲି ପିଠା। ତ ଦେଖୁନ୍, ଇ ପ୍ରକାରେ ଆଉ ପାଏନ୍ ଟିକେ ଟିକେ ହେଇକରି ହାତେ ଏନ୍ତା ଦବଉଥିବେ ନା, ତ ସେଟା ଭଲ୍ ସେ ଲଟକି ଯାଏସି ଆଉ ଚେପ୍ଟା ବି ଭଲ୍ ହେଇକରି ବନସି। ତ ଦେଖୁନ୍, ଭଲ୍ ହେଇକରି ଚେପ୍ଟା ବି ବନିଯାଉଛେ ଆଉ ଗୋଲ୍ ପ୍ରକାରେ ଏନ୍ତି ହେସି। ଆଉ ଯଦି ପାଏନ୍ ନାଇଁ ହେବେ, ସେମ୍ ଏନ୍ତି କରି ଦବଉଥିବେ ନା, ହାତେ ପୁରା ଲଟକି ଆସୁଥିସି ସେଟା, ତ ସେ ଯେନ୍ ପୁର୍ ଦେଇଥିବେ ଭିତରେ ସେଟା ପଲେଇ ଆସ୍‌ବା, ତ ଭଲ୍ ନାଇଁ ହୁଏ, ଫେର୍ ଫାଟି ଯିବା ସେଟା ତେଲ୍ ଥି, ବୋଇଲେ ଭଲ୍ ନାଇଁ ହୁଏ ସେଟା ସୁଆଁଲିଟା। ତ ଏନ୍ତା କରିକିରି ସବୁକେ ମୁଇଁ ବନେଇଦେମି, ତାର୍ ପରେ ଛାନମା। ଆଉ ଆପଣମାନେ କେନ୍ତା ବନାସନ୍ ଯେ କହେବେ। ଆଉ ପୁର୍ ନା ଦେଲେ ବି ହେସି, ହେଟା ପରେ କହେଲି କି ଯେନ୍ତା ପୁର୍‌କେ ଅଲଗ୍ ସେ ଦଉଛେଁ, ସେ ପୁର୍‌କେ ନା, ସେଇ ଜତନୀରେ ଦେଇକରି ଘାଣ୍ଟି କରି ଏନ୍ତି କଲେ ବି ହେବା। ଲେକିନ୍ ମତେ ଏନ୍ତା ପୁର୍ ଦେଲାଟା ଅଲଗ୍ ସେ, ଯେନ୍ତା ସୁଆଁଲିକେ ଖାଉଥିବ, ସେ ଭିତରେ ବାହାରୁଥିବା ଅଲଗ୍ ସେ ନଡ଼ିଆ, ଛେନା ମାନେ ଯେନ୍ ଭିତରେ ଦେଇଥିବ ପୁର୍, ତ ସେଟା ବାହାରୁଥିସି, ତ ବହୁତ ବଢ଼ିଆ ଲାଗ୍ସି। ତ ସେଥିର୍ ଲାଗି ମୁଇଁ ଏନ୍ତା ବାଲା ବନାସି। ତ ତେଲ୍ ଇଗୁତି ଗରମ୍ ହେଇଯାଇଥିଲା, ଆଉ ଗୁଟେ ଗୁଟେ କରି ମୁଇଁ, ମାନେ ଗୁଟେ ଘାଏ ଥି ତିନିଟା ଚାରିଟା ଲେଖା ହେବା ସୁଆଁଲି। ତ ଏନ୍ତି କରି କରି ତିନିଟା ଦେଇଦେଲି ମୁଇଁ ଇହାଦେ। ଆଉ ବେଶୀ ଇଟାକେ ବେଶୀ ଗରମ୍ ହେବାର୍ ଦେବାର୍ ନାଇନ ତେଲ୍ କି ନା ବେଶୀ କମ୍ ନାଇଁ, ମିଡ଼ିୟମ୍ ସାଇଜ୍ ହେବାରେ। ଆଉ ବେଶୀ ଯଦି ଗରମ୍ ଥିବା ଦେଇନେଲେ ତ ସାଙ୍ଗେ ସାଙ୍ଗେ ଇଟା ପୁରା ଖରାଲା ଲେଖେ ହେଇଯିବା, ତ ଭଲ୍ ନା ହୋଇ ସୁଆଁଲିଟା, ସର୍ ପଡ଼ି ନା ପାରେ। ତ ମିଡ଼ିୟମ୍ ସାଇଜ୍ ରଖିଥିବେ। ଆଉ ଇ ପ୍ରକାରେ ଗୁଟେ ଗୁଟେ କରି ଏନ୍ତି କରି ପଲଟାବେ ମଝି ମଝିରେ, ତ ବହୁତ ବଢ଼ିଆ ହେସି। ପୁଡ଼ି ଲେଖେ ଫୁଲ୍ଲା ଲେଖେ ହେଇଯାଇଛେ। ଏଟା ତ ହି ଅସଲ କଥା ଏ, ଯେନ୍ତା ଯେତେବେଲେ ସିତଲି ଯିବା, ଏଟା ପୁରା ସର୍, ସେ ଯେନ୍ ସର୍ ପଡ଼ିଥିସି, ସେଟା ପରସ୍ ପରସ୍ ହେଇକିରି ଉଛୁଲୁଥିସି କି ନି, ତ ସେଟା ବହୁତ ବଢ଼ିଆ ଲାଗ୍ସି ସୁଆଁଲି ପିଠାରେ। ତ ମୋର୍ ବନାବା ଷ୍ଟାଇଲ୍ ତ ଇଟା ଏ। ଆପଣମାନେ କେନ୍ତା ବନାସନ୍ ଯେ କହେବେ, ଆଉ ଇ ପ୍ରକାରେ ବନେଇ ବି ଦେଖବେ, ଟ୍ରାଏ କରି ଦେଖବେ, ବହୁତ ବଢ଼ିଆ ଲାଗ୍ସି। ଆମେ ତ ପୁରା ବହୁତ ଖାଏସୁଁ ସମସ୍ତେ। ତ ଏନ୍ତା ଏନ୍ତା କରି ମୁଇଁ ସବୁକେ ପୁରା ଛାନିଦେମି ସୁଆଁଲିକେ। ଆଉ ଇଟା ନା ଏନ୍ତିରେ ବି ତିହାର୍ ବାହାର୍, ମାନେ ଯେତେବେଲେ ମନ୍ ଲାଗଲା ହେତେବେଲେ ଆମେ ଛାନିକରି ଖାଇ ପକାସୁଁ, ଏନ୍ତେ ନୁହେଁ କି ତିହାର୍ ହେଲେ ଯେ ବୋଲିକି। ଆଉ ଯେହେତୁ ଗୁଟେ ଇଟା ରଜ ପର୍ବ ପଡ଼ିଥିଲା, ଆମର୍ ସମ୍ବଲପୁର ସାଇଡ଼୍, ବରଗଡ଼ ସାଇଡ଼୍, ଆମର୍ ସାଇଡ଼୍ରେ ତ ହେତ୍କି ଧୁମଧାମ୍ ସେ ରଜ ପର୍ବ କେ ନା ମନାନ୍। 3 ଦିନ୍ ଯେନ୍ତା ଆମର୍ ପୂର୍ବ ଓଡ଼ିଶାରେ ମନାସନ୍, 3 ଦିନ୍ ତ ହେନ୍ତା ନା ମନାନ୍ ଆମର୍ ଆଡ଼େ। ଗୁଟେ ଦିନ୍ ମନାସୁଁ ବଲୁନ୍ ଆମେ। ତ ସେ ଗୁଟେ ଦିନ୍ରେ ଇ ପ୍ରକାରେ ହେସି, ମାନେ କିଛି ବି ଏନ୍ତା ପିଠା ସିଠା, ଖାନା ପିନାରଟା ହେଲା, ମାନେ ସ୍ପେଶାଲ୍ ହେନ୍ତା ବନସି ବଲୁନ୍। ଆଉ ହେନ୍ତା ଧୁମ୍ ଧଡ଼ାକା ଯେନ୍ତା ଆମର୍ ପୂର୍ବ ଓଡ଼ିଶାରେ ମନାସନ୍, ହେ ଟାଇପ୍ର ତ ନା ହଏ, ଲେକିନ୍ ଫେର୍ ବି ରଜ ପର୍ବ ବେଲେ ସମସ୍ତେ ଜାନୁଛୁଁ ଆମେ, ଆଉ ଆମେ ବି ମନାସୁଁ। ତ ଦେଖୁନ୍, ମୋର୍ ସବୁ କାକରା, ସବୁ ପିଠା ମୋର୍ ହେଇଯାଇଥିଲା ତିଆର୍। ତ ଏବେ ଆପଣମାନଙ୍କୁ ମୁଇଁ ଦେଖେଇଦେଲି, ସବୁ ମୁଇଁ ଏନ୍ତା ତିଆର୍ କରି ରଖିଦେଇଛେଁ। କେନ୍ତା ଲାଗଲା ମୋର୍ ସୁଆଁଲି ପିଠାର ରେସିପି ଯେ କହେବେ, ଆପଣମାନେ ବି ଟ୍ରାଏ କରିକିରି ଦେଖବେ। ଆଉ ଯେନ୍ମାନେ ଅଟାରେ ବନଉଥିବେ ବି ଆଉ ସୁଜି ବନଉଥିବେ ବି, ଦୁଇଟା ମିକ୍ସ କରିକି ବନାଟା କେନ୍ତା ଲାଗ୍ସି ଯେ ବନେଇ ଦେଖିବେ, ଖାଇ ଦେଖିବେ ଆଉ କହେବେ ଆମର ପଶ୍ଚିମ ଓଡ଼ିଶାର ସୁଆଁଲି ପିଠା ଆଉ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ ବକ୍ସରେ କମେଣ୍ଟ କରିକି କହେବେ। ଆଉ ଏନ୍ତେ ହି ନୂଆ ନୂଆ ଭିଡ଼ିଓ, ନୂଆ ନୂଆ ପ୍ରକାରର ଭିଡ଼ିଓ ମାନେ ଦେଖବାର ଅଛି ଆପଣମାନଙ୍କୁ, ତ ପ୍ଲିଜ୍ ମୋର୍ ଚ୍ୟାନେଲ୍ରେ ଯୁଡ଼ିକିରି ରହିଥାଉ। ତ ଏବେ ଦେଖୁନ୍, ମୁଇଁ ଗୁଟେ ସୁଆଁଲିକେ ଫାଡ଼ିକିରି ଦେଖେଇ ଦଉଛେଁ। ମାନେ ଖଣ୍ଡ କରି କରି ଦେଖେଇ ଦଉଛେ, ବଢ଼ିଆ କରି ସେ ପୁରଟା ଭିତରେ ବି ଆସିଯାଇଛେ। ତ ଏଇ ପ୍ରକାରେ ଆପଣମାନେ ବନେଇ ଦେଖିବେ ଆଉ ଟ୍ରାଏ କରି ଦେଖିବେ ନିଶ୍ଚୟ ଘାଏ, ଆଉ ଖାଇ ଦେଖିବେ କେନ୍ତା ଲାଗଲା ଯେ ଫିର୍ କହେବେ। ନୂଆ ନୂଆ ଭିଡ଼ିଓ ଦେଖବାର ଅଛି ଆପଣମାନଙ୍କୁ ତ ପ୍ଲିଜ୍ ମୋ ଚ୍ୟାନେଲ୍ରେ ଯୋଡ଼ି ହେଇକରି ରହିଥାଉ, ଆଉ ଏମିତି ସମସ୍ତଙ୍କର ସପୋର୍ଟ ଆମର ଉପରେ ବନେଇଥାଉ ସବୁବେଲେ, ସମସ୍ତଙ୍କର ବଡ଼ ମାଙ୍କର ଆଶୀର୍ବାଦ। ଆଉ ଫିର୍ ମିଲମା ଆମେ ନେକ୍ସଟ ଭିଡ଼ିଓରେ। ସୋ ଟେକ୍ କେୟାର ଫ୍ରେଣ୍ଡ, ନିଜ ନିଜର ଖ୍ୟାଲ ନେବେ। Bye bye.